Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶନିବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଶନିବାର ଦିନରେ ପୁରା ଦିନ ମୁଇଁ କାଣା କରୁଛେଁ କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ସକାଲୁ ଝାଡୁ ପୋଛା ବର୍ତନ ସବୁ ସାରଲି, କହୁନ୍ ତ କରି ସାରଲି, ଆଉ ତାରପରେ ଭିଡିଓ ବି ଏଡିଟିଂ କରଲି, ଆଉ ତାରପରେ ଗାଧଲି, ପୂଜା କରି ସାରିଛେଁ, ନାସ୍ତା ନୁହେଁ କରେ, ଭାତ ବି ବସେଇ ଦେଇଛେଁ, ଦେଖଉଛେଁ ଆପଣମାନଙ୍କୁ। ମୁଇଁ ଏଖେନ୍ ନାସ୍ତା ବନଉଛେଁ, ତାରପରେ ଭାତକେ ବସାମି କହୁନ୍ ତ। ଗୁଟେ ସାଇଡରେ ସାରୁ ସିଝେଇ ଦେଇଛେଁ, ତ ସାରୁ ଆଉ ଆଲୁ କରି ଆଜକା ତରକାରୀ କରବି, ଆଉ ଭାତ ରାନ୍ଧବି, ଆଉ କାଣା ରାନ୍ଧବି କି ଜାନି, ଟମାଟର ପୋଡ଼େଇ ଦେମି ଯଦି ହେବା ହେଲେ। ତ ସେଟା ଥିଲା କଥା। ଆଉ କିନି ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କାଲି ଗଲେ ତ ପରଦିନ ହଉଛେ ବାହୁଡ଼ା ଯାତ୍ରା, ତ ଆମେ ତ ଯିମୁ ଆମର ଇଠାନର ଜଗନ୍ନାଥ ମନ୍ଦିର ନିକେ। ଆପଣମାନେ କେନ୍ଠାନ୍କେ ଯିବେ ଯେ କମେଣ୍ଟ କରିକି ନିଶ୍ଚୟ କହିବେ। ଆଉ ମୁଇଁ ଏଖେନିକା ନାସ୍ତା ବନଉଛେଁ, କାଣା ବନଉଛେଁ, କାଣା କହେମି, ଚୁଡ଼ା ବନଉଛେଁ, ଚୁଡ଼ା। ଚୁଡ଼ା ଟିକେ ବନଉଛେଁ, ଚୁଡ଼ା ଭାଜିମି। ଦେଖୁନ୍, ପିଆଜ ଭାଜୁଛେଁ ଏଇଟା କହୁନ୍ ତ। ଏଇଠି ବସିଛେ, ସାରୁ ସିଝେଇଛେଁ, ଆଲୁକେ ତେଲରେ ଭାଜିମି। ତ ବେଶୀ ସାରୁକେ ବି ନି ସିଝେଁ। ତ ଚାଲୁନ୍, ମୁଇଁ ବନେଇ ସାରସି, ଆପଣମାନଙ୍କର ସାଙ୍ଗେ ଟିକେ ପରେ ଫେର୍ କଥା ହଉଛେଁ। ଆମର ଆଡ଼େ ପାଗ୍ କେନ୍ତା କରିଛେ, ବାଦଲିଆ କରିଛେ। କାଲି ତ ଦିନ ସାରା ବର୍ଷା ହେଇଛେ, ଆଉ ଆଜ୍ କେନ୍ତା କରିଛେ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଆମର ଆଡ଼େ ସକାଲେ ପାଗ୍ କେନ୍ତା କରିଥିଲା। ଇଟା 11 ବଜବାର ଟାଇମ୍ ହେଇଯାଇଥିଲା ନ କହୁନ୍ ତ, ଆଉ କେନ୍ତା ମାନେ 10:30 ହେଇଥିଲା, 11 ନି ବଜିଥାଇ ନ। ଆଉ କିନି ମୁଇଁ ଆପଣମାନଙ୍କୁ ପାଗ୍ ଟିକେ ଟିକେ ଦେଖେଇ ଦେଇଛେଁ। ଆଉ ଯେନ୍ତା 11 ବଜଲା, ଏତ୍କି ବର୍ଷା ଛେଚିଛେ, ଏତ୍କି ବର୍ଷା ଛେଚଲା ଯେ କାଣା କହେବ। ତ ମୁଇଁ ଜୁମ୍ କରି କରି ଆପଣମାନଙ୍କୁ ଦେଖେଇ ଦଉଛେଁ ଆମର ଆଡ଼େ ପାଗ୍ କେନ୍ତା କରିଛେ ଇଟା। ତ ଦେଖୁନ୍ ଆପଣମାନେ, ମୁଇଁ ବ୍ୟାକ୍ କ୍ୟାମେରାରେ କରିଥିଲି କହୁନ୍ ତ ପାଗ୍‌ଟା ଦେଖାବାର୍ ଲାଗି ଯେ, କିନ୍ତୁ ନି ହେଲା। ତ ଇଟା ଦେଖୁନ୍, ବ୍ୟାକ୍ କ୍ୟାମେରାର ଇଟା ଟିକେ ଟିକେ ବର୍ଷା ହଉଥିଲା ବେଲେ, ଇଟା ପୁଟୁର ପୁଟୁର ପକଉଥିଲା ବେଲେ ମୁଇଁ ଇଟା କରିଥିଲି କହୁନ୍। ଇଟା ବହୁତ ଜୋର ବର୍ଷା ହଉଥିଲା, କିନ୍ତୁ ମୋବାଇଲରେ ଜନା ନି ପଡ଼ବାର୍, କାଁ ହେଇଗଲା ଯେ କି ଜାନିଛେ। ତ ମୁଇଁ ଆପଣମାନଙ୍କୁ ଖୁଇଲ୍ ସାଇଡ୍ ଆଡ଼ୁ ଦେଖଉଛେଁ। ତ ଇଠାନେ ମୁଇଁ ରାନ୍ଧୁଥିଲି କହୁନ୍ ତ, ଇଟା ପୁଟୁର ପୁଟୁର ପକଉଛେ, ବେଶୀ ଜନା ନି ପଡ଼ବାର୍ ହେତେ ଖାସ୍ ବର୍ଷା ହଉଛେ ବୋଲିକରି, କିନ୍ତୁ କିନି ମାନେ ଏତ୍କି ବର୍ଷା ହଉଛେ କହନି। ତ ସେଟା ଥିଲା କଥା। ଦେଖୁନ୍, ଖୁଇଲ୍ ସାଇଡ୍‌ରେ ମୁଇଁ ଯାଉଛେଁ ଆପଣମାନଙ୍କୁ ନେଇକରି, ଆପଣମାନେ ଦେଖୁନ୍ ଖୁଇଲ୍ ସାଇଡ୍‌ରେ କେନ୍ତା ବର୍ଷା ହଉଛେ। ଦେଖୁନ୍, ଏବେ ନାଇଟିଟା ଜଷ୍ଟ ମୁଇଁ ଶୁଖେଇଛେଁ, ଆଉ ବର୍ଷା ଆସ୍ଲା ବେଲେ ମୁଇଁ ଥାଉ, ଉଦା ତ ଅଛେ, କାଁ ହେବା କହିଲି, ଆଉ ଉଦା ଥିଲାନ, ଆଉ ଥିଲାନ କହୁନ୍ ତ। ଉପର ଆଡ଼ୁ ଇଟା ଟିକେ ଟିକେ ବର୍ଷା ହଉଥିଲା, ପୁରା ବହୁତ। ଇଟା ଏଛିନିକା ସୁରୁ ହେଇଛେ କହୁନ୍ ତ, ମାନେ 11ରୁ 12:30 ବଜା ତକ୍ ପୁରା ବର୍ଷା ହେଇଥିଲା କହୁନ୍ ତ। ଫିର୍ ବି ବହୁତ ବର୍ଷା ହେଲା କାଲକା। ତ ସେଟା ଥିଲା କଥା। ଦେଖୁନ୍ ଭିଡିଓଟା ଆଗକେ ଆଗକେ। ତ ଫ୍ରେଣ୍ଡସ୍, ଦେଖଲେ ଆମର ଆଡ଼େ କେନ୍ତା ବର୍ଷା ହଉଛେ, ଏତ୍କି ବର୍ଷା ହଉଛେ, କାଣା କହେବ କହ, ବହୁତ ବର୍ଷା ହଉଛେ। ବ୍ୟାକ୍ କ୍ୟାମେରା ଆଡ଼ୁ ଦେଖାଲି, ମାନେ ରନ୍ଧା ଘର ଝରକା ଆଡ଼ୁ କିଛି ଜନା ନି ପଡ଼ଲା, ତ ସେଥିର୍ଲାଗି ଯାଇକରି ବାହାର ଆଡ଼େ ଟିକେ ଦେଖେଇ ଦେସି ବୋଲି। ବୁତାଟା ସରଲା ବୋଲି କରି କହୁନ୍ ତ, ନି ସରିଥିଲେ ଫେର୍ ନି ଦେଖେଇଥିନି। କାଁ ହେଲା ଯେ ବୁତା ଥିଲେ ମତେ ଭଲ୍ ଲାଗେନି କହୁନ୍ ତ। ତ ସେଟା ଥିଲା କଥା। ଚାଲୁନ୍, ପରେ ଫେର୍ ମୁଇଁ ରନ୍ଧା ବଢ଼ା କରସି ଆଉ ଆପଣମାନଙ୍କ ସାଙ୍ଗେ କଥା ହେମି। ଏଠାନେ ଦେଖୁଥିବେ, ସାରୁ ସିଝେଇ କରି ଏଟା ଦେଖି ରଖିଛେଁ। ଆଉ ଏଟା ଆଲୁକେ ତେଲ୍ ଥି ଫ୍ରାଏ କରମି, ସାରୁକେ ବି ତେଲ୍ ଥି ଫ୍ରାଏ କରମି ଆଉ ରାନ୍ଧମି କହୁନ୍ ତ। ତ ଚାଲୁନ୍, ରାନ୍ଧି ସାରସି, ମୁଇଁ ଆପଣମାନଙ୍କ ସାଙ୍ଗେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ମୁଇଁ ସାରୁ ଆଉ ଆଲୁର ତରକାରୀ ବନେଇଛେଁ। ତ ହେଇଗଲାନ, ଆଉ ଏଠାନେ ଦେଖେଇ ଦଉଛେଁ, ଏଟା ଭାତ୍ ଆଉ ଆଲୁ ସାରୁ ତରକାରୀ ଆଉ ଭାତ୍ ବନେଇଥିଲି, ଆଉ କିଛି ନି ବନେଇ କହୁନ୍ ତ। ଆଉ ଇଟା ଗୁରସ୍ ବି ଗରମ କରିଦେଇଥିଲି। ତ ଦେଖଉଛେଁ ଆଉ ଥରେ ଆପଣମାନଙ୍କୁ, ଦେଖୁନ୍ କେତେ ପୁରା ଘଲଘଲାତ ପାନି ବାହାରୁଛେ ଯେ ଦେଖୁନ୍। ତ ବହୁତ ସ୍ପିଡ୍ ବର୍ଷା ହଉଥାଏ, ବହୁତ ସ୍ପିଡ୍ ଯେନ୍ତା କି କହେସନ୍, ବହୁତ ମାନେ ଏତେ ବର୍ଷା, ଏତେ ବର୍ଷା ଯେ ପୁରା ମୁଡ୍ ଖରାପ। ଘଣ୍ଟାଟେ ଉପରେ, ମାନେ ଘଣ୍ଟେ 45 ମିନିଟ୍ ପୁରା ବର୍ଷିଛେ। 11 ବଜାନୁ ପୁରା 1 ବଜଲା ବେଲେ ସେନୁ, ମାନେ 12:45 ହେଲା, ଆଉ ଟିକେ ଟିକେ କମଲା, 1 ବଜାକେ ପୁରା କମଲା ବେଲେ ମାନେ ଡ୍ୟୁଟି ସେନୁ ଗଲେ କହୁନ୍ ତ, ଖାଇ ପିଇ କରି ବାହାରଲେ ଆଉ ଡ୍ୟୁଟି ଗଲେ, ନାଇଁ ହେଲେ କେନ୍ତା ହେଇଥିତା କହୁନ୍ ତ। ରେନିକୋଟ୍ ଅଛେ କହୁନ୍ ତ, ତିନିଟା ଅଛେ, କମ୍ପାନୀନେ ସବୁ ବର୍ଷ ତାହାକୁ ଗୁଟେ ଗୁଟେ ମିଲସି। ତ ସେଟା ଥିଲା କଥା। ଆଉ ଏଇଟା କେତେ ସ୍ପିଡ୍ ପାଏନ୍ଟା ପଡୁଛେ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ କେନ୍ତା ବର୍ଷା ହଉଛେ ଯେ। ଆପଣମାନଙ୍କର ଦି ବର୍ଷା ହଉଛେ କି ନି ହେବାର୍, କମେଣ୍ଟ କରି କରି ନିଶ୍ଚୟ ଜଣାବେ। ତ ଦେଖ ଭିଡିଓଟା ଆଗକେ ଆଗକେ କାଣା କରୁଛେଁ, ଆପଣମାନେ କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ। ତ ଫ୍ରେଣ୍ଡସ୍, ଆମର ଆଡ଼େ କେତେ ବର୍ଷା ହଉଛେ ତ ଦେଖିଲେ ଆପଣମାନେ, ଆଉ କାଣା କହେମି, ଏତ୍କି ବର୍ଷା, ଏତ୍କି ବର୍ଷା, ମୋର୍ ଦିମାଗ ଖରାପ। ମାନେ ବହୁତ ଟିକେ ବର୍ଷା ହଉଛେ, ଆୱାଜ ବି ଆସୁଥିବ ଆପଣମାନଙ୍କୁ ଛାତ ଉପରୁ, ଏଟା ଗଦ ଗଦ କରି ପାଏନ୍ ପଡୁଛେ। ଆଉ କେନି ଗଛ୍ ଲାଗି ବୋଲି ଟିକେ କମ୍ ପଡୁଛେ ପାଏନ୍। ମୁଇଁ ସବୁବେଲେ ବି କହେସିଁ କି ଗଛ୍ ଲାଗି ବହୁତ କମ୍ ପାଏନ୍ ପଡୁଛେ, ନହେଲେ ଦେଖିପାରୁଥିବେ ବର୍ଷା। ଏତ୍କି ବର୍ଷା, ଏତ୍କି ବର୍ଷା, ମୁଇଁ କିନ୍ତୁ ରାନ୍ଧି ବାଢ଼ି ସାରି ଦେଇଛେଁ କହୁନ୍ ତ। ତ ଆପଣମାନେ ତ ଦେଖିଛନ୍, ମୁଇଁ ରାନ୍ଧି ସାରିଛେଁ। ତ କାଁ କହେସନ୍ କି, ଏଛିନିକା ମୁଇଁ ଶୁଇଥିଲି, ଝୁମରା ଲାଗି ଯାଉଛେ ପୁରା, କାଣା କହେବ, ପାଗଟା ବଢ଼ିଆ କରିଛେ କି ନି। ରାନ୍ଧି ରୁନ୍ଧା ସାରଲି ଆଉ କିନି ଉଣ୍ଡୁଥିଲି ଯେ ଶୁଇ ପଡୁଥିଲି, ଫେର୍ ଭାବଲି ନି ଶୁଏଁ ରେ ବୁଆ, ଯଦି ଶୁଇ ଶୁଆ ପଡ଼ବି 1 ବଜିଯିବା ହେଲେ ଗଲା କହେଲି, ଆଉ ଫେର୍ ନି ଶୁଇ ମୋବାଇଲ ଦେଖୁଥିଲି। ଚାଲୁନ୍ ଟିକେ ପରେ ଫେର୍ କଥା ହେମି, ଖାଇଲା ବେଲେ ମାନେ ଉଠବେ, 12:30 ବଜେ ଉଠାମି ତାହାକୁ। ଆଉ ଥଣ୍ଡା ଥଣ୍ଡା ଲାଗୁଛି, ପଙ୍ଖା ଚଲାଲେ ବି ଜାଡ଼ ଲାଗି ଯାଉଛି ରେ ବୁଆ, ସତ୍ କହୁଛେଁ ମୁଇଁ। ତ ଚାଲୁନ୍, ଖାଇଲା ପିଇଲା ବେଲେ ହେବା ହେଲେ କଥା ହେମି, ନାଇଁ ହେଲେ ଶୁଇକରି ରେଷ୍ଟ କରିକରି ଉଠ୍ସି ମୁଇଁ, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍। ଆଉ କିନି ମୁଇଁ ନି କହେ, ଆଘନୁ ନି କହେ, ସରପ୍ରାଇଜ ଥାଉ ଇ କଥା। ତ ଫ୍ରେଣ୍ଡସ୍, ଇଟା ହେଇଗଲାନ ରାତିର ଟାଇମ୍। ତ ରାତି ମୁଇଁ ବନେଇଥିଲି ରୁଟି, ଆଉ ଇଟା ଗୁରସ୍ ଫେର୍ ଖାଏ ରାତି ଗରମ କରିଥିଲି କହୁନ୍ ତ, ଗରମ କରିଦେଇଥିଲି ଇଟା ଫେର୍। ଆଉ ଆଦି ଛୋଲା ଆଲୁ ତରକାରୀ ବନେଇଥିଲି। ତ ମୋର୍ ହଜବେଣ୍ଡ ଆସିଥିଲେ ନ ଇଟା ଡ୍ୟୁଟିନୁ, ଆଉ ତାହାକୁ ଦେଇଥିଲି ଖାଇବାର୍ ଲାଗି, ଆଉ ମୁଇଁ ଦେଖଉଛେଁ କହୁନ୍ ତ। ତ ସେଟା ଥିଲା କଥା। ତ ଫ୍ରେଣ୍ଡସ୍, ମୁଇଁ କିନି ବେଲ ବେଲି କିଛି ବି ଭିଡିଓ ନି କରି, ଟିକେ ଟିକେ ଯେନ୍ତା ଯେନ୍ତା ଦେଖେଇ ଦେଇଛେଁ କହୁନ୍ ତ। ମୋର୍ ହଜବେଣ୍ଡ ଏଛିନିକା ଡ୍ୟୁଟିରୁ ଆସବେ, ମତେ ଭଲ୍ ହିଁ ନି ଲାଗବାର୍ ତ ଭିଡିଓ କାଣା କରମି କହୁନ୍ ତ, ସେଥିର୍ଲାଗି ବୋଲି ମୁଇଁ ଭିଡିଓ ନି କରି। ତ ଚାଲୁନ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ, ଦେଖା କରମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ତ ଆମର୍ ଚ୍ୟାନେଲ୍ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବା, ଲାଇକ୍ କରବା, କମେଣ୍ଟ କରବା, ସେୟାର କରବା। ଆଗକେ ଆହୁରି ଭଲ୍ ଭଲ୍ ଭିଡିଓ ଆସବାର୍ ଲାଗି ଯାଉଛେ। ତ ଚାଲୁନ୍, ଦେଖା କରମା ଫେର୍ ଗୁଟେ ନେକ୍ସଟ ଭିଡିଓରେ। ଟାଟା, good night.